ହ୍ୟାଲୋ ଏଭ୍ରିୱାନ୍, କେନ୍ତା ତୁମେ ସବୁ? ବହୁତ ବଢ଼ିଆ ମସ୍ତ ତଗଡ଼ା ଥିବ। ଜୟ ମା ସମଲେଇ। ତ ଆଜିର୍ ମୁଇଁ ତମକୁ ଜିନିଷଟା ଦେଖଉଛେଁ, ଦେଖ, ଆମର୍ ବାରିଆଡ଼େ ଏନ୍ତା ଫୁଟିଛେ ଛତି କହଣୁ ମାନେ। ତ ଏଟା ଦେଖ, ଛତି କହଣୁ ଇନ ଅଛେ ଏତ୍କି। ଏ ଦେଖ, ଇନକେ ଫେର୍ ଅଛେ, ଏଟା ଫେର୍ ଅଛେ। ତାପରେ ଆଦେ ଗୁଟେ ଦେଖ, ଦିଶୁଛେ। ଆଉ ଇନକେ ଅଛେ ଏଟା। ଏତ୍କି। କ୍ଲିୟର୍ ନାଇଁ ଦିଶୁଥିବା କେନ ତମକୁ, ଦେଖ। ତ ଏତ୍କି ଛତି ଫୁଟବା ଆମର୍ ବାରିଆଡ଼େ। ତ ବହୁତ ଔଷଧ ଲାଗୁଛେ। ତ ଚାଲ, ଆଉ ଛତି ଆରୁ ବାସି ଭାତ୍ ହେଇଛେ, ଛତି ତେଲେ ମସଲା ହେଇଗଲେ ପୁରା ବହୁତ ବଢ଼ିଆ ଲାଗ୍ସି ପୁରା ଖାଇବାର୍କେ ବାକି। ତ ହେତର ଲାଗି ତ ଚାଲ, ଖାଇବାରେ ମିଲବା ହେଲେ 5-6 ଦିନ। ଆଉ ଏଇଟା ଦେଖ, ଖେତୁ ଆନି ଏତ୍କି ଦେଖ। ତ ମସାରି ବାସି ଭାତ ପୁରା ମିଶା ହେବା ଇହାଦେ। ଆରୁ ଯିମା ଆମେ ବୁଲି।